ହ୍ୟାଲୋ ଫ୍ରେଣ୍ଡ, ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ଭିଡ଼ିଓ ଯଦି ଭଲ୍ ଲାଗବା, please like, comment, subscribe, share କରବାକେ ନାଇଁ ଭୁଲବେ। ଆଉ ମତେ ଆପଣମାନଙ୍କର ସପୋର୍ଟ ତ ଦରକାର ଅଛେ, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଆଗକେ ନଉନ୍, ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍ ବହୁତଟେ। ଆଉ ଇଟା ଦେଖୁନ୍, ଆଜକା ହଉଛେ ପୁଅ ଜୁତିଆ। ହେଲେ ସକାଲେ ଆଜ୍ କୁବି ତରକାରୀ ରନ୍ଧା ହେଇଥିଲା। ଇଟା ମାଖନ୍ ଶାଗ୍, ପୁରା କଅଁଲି କଅଁଲିଟା। ତ ମୁଇଁ ମାଖନ୍ ଶାଗ୍କେ ପ୍ରେସର୍ ଦେଇକରି ସିଝେଇ ଦେଇଛେଁ। ଆଜ୍ ମାଖନ୍ ଶାଗ୍ କେନ୍ତା କରି ରାନ୍ଧଲେ ଭଲ୍ ଲାଗ୍ସି, ସେଟା ବତାବି। ଆଉ ମୁଇଁ ତ ପୁଅ ଜୁତିଆ ନାଇଁ କରେ, ଆମର୍ ଘରେ ପୁଅ ଜୁତିଆ ନାଇଁ ଯାଏ, ମାନେ ମୋ ଶଶୁର୍ ଘରେ। ହେଥିଲାଗି ଉପାସ୍ ନାଇଁ କରି ମୁଇଁ। ଟିକେ ସବୁଆଡ଼ୁ ଆବାଜ୍ ଆଉଥିବା, ସାଉଣ୍ଡ ଆସୁଥିବା, ସେଠି ସମସ୍ତେ କଥା ଲାଗୁଛନ୍, ବାବୁ ବି ଖେଲୁଛେ, ଆଉ ମିଟୁଟା ବି କିର୍ଲଉଛେ। ମୋର୍ ମା ବାକି ଉପାସ୍ କରିଛନ୍। ତାପରେ ଆମର୍ ଘରେ ତ ନାଇଁ ଯାଏ, କାଁ କର୍ମା କୁହ, ହେଥିଲାଗି ଉପାସ୍ ନାଇଁ କରି। ଆଉ ଏଇଟା କୋବି ତରକାରୀ ରାନ୍ଧୁଛେ, ମସଲା ବି ହେଇଗଲାନ, କୋବି ସବୁକେ ଦେଇ ଦେଇଛେ। ଭିଡ଼ିଓ ବନାବାର୍ ଲାଗି ଟାଇମ୍ ନାଇଁ ମିଲବା, ବାବୁ ଲାଗି ଶୁଇଲେ ତ ହେଲେ ଭିଡ଼ିଓଟା ବନାବା। ଏଇଟା ଦେଖୁନ୍, ମାଖନ୍ ଶାଗ୍ ସିଝି ଯାଇଥିଲା, ଆଉ କେନ୍ତା କରି ରାନ୍ଧଲେ ବହୁତ ଟେଷ୍ଟି ଲାଗ୍ବା ଦେଖମା। ପହେଲା ତେଲ୍ ଦେଇଦେଲି, ତେଲ୍ ଗରମ୍ ହେଇଗଲା ପରେ ସେଥି ଏତ୍କେ ସୁର୍ଷୋ ଆଉ ମିର୍ଚା ଦେଇଦେବ। ଭାଇ ଜୁତିଆ ଉପାସଟା ଖାଲି କରସି, ଆଉ କେନ୍ସି ଉପାସ ନାଇଁ କରେ। ଜନ୍ମାଷ୍ଟମୀ ବି କରୁଥିଲି, ଛାଡ଼ିଦେଲି। ଯେତେବେଲେ ବିହା ହେଇକରି ଗଲି, କାଁ କର୍ମା, ଏକଲା ଲୋକ୍, କେନ୍ ମୁଇଁ କିଛି ଜାନି ନି ଥାଇ, ସେନେ କରବି, ହେଥିଲାଗି ନାଇଁ କଲି। ମୋର୍ ଶଶୁର୍ ବି ମନା କଲେ। ଆଉ ମିର୍ଚା ଭାଜି ଗଲା ପରେ ଲେସୁନ୍କେ ଦେଇଦେବ, ଲେସୁନ୍କେ ଲାଲ୍ ହେବାର୍ ତକ୍ ଟିକେ ଭାଜିବ। ଆଉ ସେଥି ହେଣ୍ଡୁଆ ଟିକେ ଦେମା। ହେଣ୍ଡୁଆ ଦେଲେ ତାର୍ ଇଏଟା ଟେଷ୍ଟ ଆଏସି, ସ୍ମେଲଟା ଆଏସି, ଭଲ୍ ଲାଗ୍ସି। ଆଉ ପହେଲା ମାଖନ୍ ଶାଗ୍ ସିଝାଲା ବେଲେ ସେଥି ମୁଇଁ ଜହ୍ନି, ମାଖନ୍, କରଡି, ସେ ସବୁ ମାଖନ୍ ଶାଗ୍ ଆଉ ନୁନ୍ ଟିକେ ଦେଇକରି ସିଝେଇ ଦେଇଥିଲି। ତିନିଟା ସିଟି ଦେଇଥିଲି, ପୁରା ମସ୍ତ ସିଝିଥିଲା। ଆଉ ଆମର୍ ଦି ଏଛେନ୍ ଲାଇନ୍ ପଲେଇଗଲା। ଆଉ ସବୁ ଶାଗ୍କେ ଦେଇଦେଲି, ଯାହା ଯାହା ସବୁ ସିଝେଇଥିଲି, ସେନୁ ଏତ୍କେ ନୁନ୍ ଦେଇଦେଲି, ତାର୍ ଉପରେ ହାଲକା ଚିନି ଦେଲି। ଟିକେ ଚିନି ଦେଲେ ଭଲ୍ ଲାଗ୍ସି। ଆଉ ଏଥି ଗୁରସ୍ ଦେଲେ ବେଶୀ ଟେଷ୍ଟି ଲାଗ୍ସି, ବାକି ମନେ ତ ଗୁରସ୍ ନାଇଁ ଥାଏ ବେଲେ ମୁଇଁ ଥିର୍ 2 ଚାମୁଚ୍ ଦେଇ ଦେଇଥିଲି। ଥିର୍ ଦେଲେ ବି ଭଲ୍ ଲାଗ୍ସି। ଥିର୍ଟା ବାକି ସିଝାବାର୍ ଆଗରୁ ଦେବାର୍ କଥା, ମୁଇଁ ଭୁଲି ଯାଇଥିଲି। ହେଲେ ମାମାକେ ପଚରାଲି ବେଲେ ସେ କହେଲେ ଥିର୍ ଦେଇକରି ସିଝାବୁ ବେଲେ ସିଝେଇ ପକା କରେ, ବେଲେ ମୁଇଁ ଥିର୍କେ ଭୁଲି ଯାଇଛେଁ ଗୋ କହି ବେଲେ, ହଁ, ତାର୍ ଉପରେ ଦେଇଦେ କହେଲେ। ହେଇଗଲା ଆମର୍ ମାଖନ୍ ଶାଗ୍। ଆଉ ଏଇଠି ଦେଖୁନ୍, ମାଉସୀ ମା ଉପାସ୍ କରିଛନ୍ ଯେ ଦୁବ୍କେ ସବୁ ଟିପି ଦଉଛନ୍। ତ ଦୁବ୍ ଦୁପା ଟିପି ନାଇଁ ଆସେ। ଏଟା ଦେଖୁନ୍, ପୂଜା ସାମାନ ଅଧା ରେଡି ବି ହେଇଗଲାନ। ଟିଖିରି ବି ଘାଟି ଦେଇଛନ୍, ହେଟା ମୁଗ୍ ଟିଖିରି ଏ। ଆଉ ଏଛେନ୍ ଲିଆ ଯୁଗାଡ଼ କରମୁ ପ୍ଲାଣ୍ଟ ଲାଗି। ପ୍ଲାଣ୍ଟର ସବୁ ସାଉଣ୍ଡ ଆଉଥିସି, କାଏଁ କର୍ମା କହ। ଏଟା ଗୁଡ଼ପାକ୍ ହେଇଗଲା, ଗୁଡ଼ପାକ୍ ହେଇ ସାରିଲା ପରେ ଆନଲେ ମାଉସୀ ଆଉ ଲିଆ ଥି ଦେଇଦେଲେ। ଦେଖୁନ୍, ଏଟା ଯୁଗାଡ଼ ବନଉଛନ୍। ପହେଲା ପହେଲା ସେ ଟିକେ ଟିକେ ହାତେ ଜାକି ଜାକି କରି ଯୁଗାଡ଼ ବନେଇଦେଲେ। ଆଉ ସେନୁ ଏତ୍କି ମତେ ଦେଲେ, ତୁଇ ଜାକ୍ ବୋଲି। ଦେଖେ ଭଲସେ ଯେନ୍ଟା ସେଟା ଯୁଗାଡ଼ଟା ନାଇଁ ବିଦିରବା। ଆଉ ତାର୍ ପାକ୍ ବି ଭଲ୍ ନି ହେଲେ ଯୁଗାଡ଼ ନାଇଁ ହଏ। ପୁରା ଟିକେ ପହେଲା ଦେଇଦେବେ ଗୁଡ଼କେ, ସେନୁ ସେଟା ଗୁଡ଼ଟା ମେଲ୍ଟ ହେବା, ମେଲ୍ଟ ହେଇ ସାରିଲା ପରେ ଦେଖବେ, ଯଦି ସେଟା ପାନି ଟିକେ ପକେଇ ଦେଖବେ, ଅଠା ଅଠା ଲେଖା ହେଲା ବେଲେ ଜାନବେ ଯେ ଗୁଡ଼ ପାକ୍ ହେଇଛେ। ଆଉ ଯଦି ପାଏନ୍ ପାଏନ୍ ଥିବା ବେଲେ ଗୁଡ଼ ପାକ୍ ନୁହେଁ ହୁଏ ବୋଲେ ଜାନବେ। ବାକି ଆମରଟା ଟିକେ କମ୍ ଗୁଡ଼ ଲାଗଲା ବେଲେ ଟିକେ ଭଲସେ ଗୁଡ଼ ପାକ୍ ନାଇଁ ହେଲା କି କେନ୍ତା କି କମ୍ ଗୁଡ଼ ଲାଗଲା ଯେ ବିଦିରି ଯାଉଥିଲା। ଏଇଟା ଦେଖୁନ୍, ମା ଘରେ ସମସ୍ତେ ପୂଜା କରି ପଲେଇ ଆଇଥିଲେନ, ଯେନେ ପୁଅ ଜୁତିଆ କରସନ୍। ଏଟା ମୋର୍ ମାର କାକା ଘରର୍ ବାଟେ କରସନ୍। ସବୁଆଡ଼େ ଅଧା ଅଧା କରି ଭାଗ ହେଇ କରି କରସନ୍। ସେଆଡ଼େ ବାହ୍ମଣ ପରା ଅଛେ ବୋଲେ ହେନେ ଅଧା କରସନ୍। ଏଇଟା ସମସ୍ତେ ବସିଛନ୍। ଏଇଟା ବହୁତ ବଢ଼ିଆ ଲାଗ୍ସି ଏନ୍ତା ବାହାରେ ବସିକରି ପୂଜା କଲେ। କାଏଁ କର୍ମା କହ, ଆମର୍ ଘରେ ତ ନାଇଁ ଯାଏ, ହେଥିଲାଗି ମୁଇଁ ଉପାସ୍ ନାଇଁ କଲି, ନାଇଁ ହେଲେ ମତେ ବହୁତ ଇଚ୍ଛା ଥିଲା କି ପୁଅ ଜୁତିଆ କରବାର୍ ଲାଗି। ସମସ୍ତେ ବସିଛନ୍। ପୂଜା ଷ୍ଟାର୍ଟ ନି କରିଥାଇନ, ଏଖେନ୍ ଷ୍ଟାର୍ଟ କରିବେ। ତାକର୍ କାଁ କାଣା ଇଟା ଦୀପ ଦୁପି ଜାଲୁଥିଲେ। ଆଉ ମତେ ଟିକେ ଖାସି ହଉଛି। ଆଉ ପୁଅ ଜିଉନ୍ତିଆଟା ବାହାରେ କରସନ୍, ଘରେ ନାଇଁ କରସନ୍। ଭାଇ ଜିଉନ୍ତିଆଟା ଘର୍ ଭିତରେ କରସନ୍। ଏଟା ନେକ୍ସଟ ଡେରେ ମୋର୍ ମା ସକାଲୁ ଗାଧି ଗୁଧା ଥିଲେ, ଆଉ ସମସ୍ତେ ମୋର୍ ଭାଇ, ମୋର୍ ବହେନ୍ ଆଉ ହଜବେଣ୍ଡ ବି ଗାଧି ଗୁଧା ପକାଲେ। ଆଉ ସେନୁ ମୋର୍ ମା ସେମାନଙ୍କୁ ଦୁବ୍ ଫୁଲ୍ ମଖାଲେ। ମୋର୍ ବହେନ୍କେ କହିଲି, ମଝି ଦିବସରେ ତିନି ଜଣ ଠିକ୍ ହେବ, ଜଗନ୍ନାଥ, ସୁଭଦ୍ରା, ବଳଭଦ୍ର କହିଲେ, ସାଇଡ୍ ଆଡ଼େ ବସି ଦେଇଛେ। ଆଉ ଆମର୍ ବାବୁକେ ମୋର୍ ଆଈ ମାମା ଦେ ମୁଇଁ ଚଢ଼େଇ ଦେବି କହେଲେ। ଛୁଆ ଲୋକ୍ ଆଏ ବେଲେ ତାହାକେ ବି ଯେ ହେନ୍ତା ରଖମା, ଦେ ମୁଇଁ ଚଢ଼େଇ ଦେବି, ତାର୍ ବି ସଉକ୍ ଗୁଟେ ଅଛେ। କାଁ କର୍ମା କହ, କିସ୍ମତ୍ ତ ନାଇଁନ ପୁଅ ଜିଉନ୍ତିଆ କରବା। ଯେନ୍ଟା ଘରେ ନାଇଁ ଯେ ସେଟା କାଏଁ ଜବରଦସ୍ତି କର୍ମା କହ? କିଛି ପ୍ରୋବ୍ଲେମ୍ ହେଲେ ବି ଇଏ ନା ଖରାପ୍ ଏ। ରହୁଛେଁ, ନମସ୍କାର, ଦେଖା ହେମା ନେକ୍ସଟ ଡେରେ, ବାଏ ବାଏ।